କେଁ ହେଲା, କାଁ ବନେଇଛେଁ ବୋଲୁଛ? ଇଟା ହଉଛେ ଅଣ୍ଡା ତରକାରୀ ୱିଦାଉଟ୍ ଅଣ୍ଡା। ଅଣ୍ଡା ବନାବା ଲାଗି ମୁଇଁ ନେଇଛେଁ ପନିର, ତାକେ ଭଲସେ ଚଟକି ଦେଲି ଆଉ ଟିକେ ପରାକେ ସାଇଡ୍ କରିଦେଲି ଆଉ ହେତିନେ ହଲ୍ଦି ଟିକେ ଦେଇଦେଲି କେଶର ବନାବା ଲାଗି। ହାତେ ତେଲ୍ ଟିକେ ଟିକେ ଦେଇକରି ଛୋଟ୍ ଛୋଟ୍ କେଶର ବନେଇଦେଲି। ତାରପରେ ଅଣ୍ଡା ବନେଇକିନା ସେ କେଶରକେ ଭରିଦେଲି ସେଥିନେ। ଇ ଅଣ୍ଡା ସବୁକେ ବି ଭଲସେ ତେଲ୍ ନେ ଲାଲ୍ ଲାଲ୍ କରି କରି ଛାନିଦେଲି। ତାପରେ ଗୁଟେ କଢ଼େଇନେ ତେଲ୍, ତେଜପତର, ଜିରା, ପିଆଜ ଭଲସେ ବ୍ରାଉନ୍ ହେଇଗଲେ ସେଥିନେ ଅଦା ରସୁନ୍ ବଟା ଆଉ ସବୁ ବେସିକ୍ ମସଲା ମାନେ ଦେଇଦେମୁ। ତାପରେ ପାଣି ଟିକେ ଦେଇକିନା ଭଲସେ କଷିଦେମୁ ସେଟାକେ। ପରେ ଚିକେନ୍ ମସଲା ଟିକେ ଦେଇଦେମୁ। ତାପରେ ପାତଲ୍ ଘଣ୍ଟା ଆଉ ନୁନ୍ ଟେଷ୍ଟ ହିସାବେ ଦେଇକିନା ଭଲସେ ସେଟାକେ ବି କଷିଦେମା। ପରେ ଅଣ୍ଡାକେ ପକେଇ ଦେଇକରି ଭଲସେ ମସଲା ନେ ମିଶେଇ ଦେଇକରି ପାଣି ଟିକେ ଦେଇକିନା ଫୁଟେଇଦେମା। ଭଲସେ ଫୁଟିଗଲା ପରେ ଦେଖନ୍, ହେଇଗଲା ଆମର୍ ୱିଦାଉଟ୍ ଅଣ୍ଡା ଅଣ୍ଡା ତରକାରୀ।